ତ ହେଲୋ, ହେଲୋ, ହେଲୋ ଗାଇସ୍, ତ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଦେଖିପାରୁଥିବ ଗାଇସ୍, ତ ଦେଖିକରି ଜାନିପାରୁଥିବ। ତ ଚାଲ, ଲାଗି ରହି ତ ଆର୍ ଦେଖ କେନ୍ତା ବାହାରବା ଯେ। ହଟାକେ ଖୁଲି ଦେବାର୍ଟା ହେ। ହଟାକେ ଖୁଲି ଦେବ ନା? ଉପରେ ନେବେ ନା ତଲେ ଦେମୁ? ତଲେ ଦିଅ। ଇ ବାଟ କେ ଡାଉଟ୍ ଅଛେ। ଇ ହେଲେ ହେବାର ଦବି ଥିଲା କି ନି? ହେ କେରେ ହେଲେ ନି କା? ଚକା ଇ ଅଛେ ପାଖର ନ, ଏମିତି କେରେ ହେବା ନା କି? ଏଇ ଚକା ଭର କରି କିଛି ଦେବା। ହଏ। ବାହାରି ଯିବା, ବାହାରି ଯିବା, ବାହାରି ଯିବା। ବାହାରି ଗଲା। ହେ ଚକା କିରି ଗଲା, ଇ ଚକା କିରି ଗଲା, ଯା। ତ ଗାଇସ୍, ଭିଡିଓଟା ଏତ୍କି ଥିଲା। ନୂଆ ଆସୁଛ ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମିଲତେ ହେଁ ନେକ୍ସଟ।